Hello guys, welcome back to my YouTube channel. ଆପଣମାନେ କେନ୍ତା ଅଛନ୍? ମୁଇଁ ବହୁତ ଭଲ୍ ଅଛେଁ। ତ ଆପଣମାନେ ଥମ୍ବନେଲ୍ ଦେଖିକିନା ତ ଜାନି ପକେଇଥିବେ ନ, ଇଟା ଜନ୍ମାଷ୍ଟମୀ ବ୍ଲଗ୍ ଏ। ଆଉ ମୁଇଁ ଜନ୍ମାଷ୍ଟମୀ ସବୁ ବର୍ଷ ଉପାସ ରଖ୍ସି। ତ ମୁଇଁ ଇଟା ଟିକା ଲଗେଇଛେଁ ରାଧା, କାଏଁଯେ କି ମୁଇଁ ରାଧା ଲୁକ୍ ହଉଛେଁ। ଆଉ ଆଜିର୍ ଇ ହିଁ ଲୁକ୍ ଥି ମୁଇଁ ବ୍ଲଗ୍ ଷ୍ଟାର୍ଟ କରୁଛେଁ। ମୁଇଁ ଇଟା ରାଧା ଲୁକ୍ ଲାଗି ରେଡ଼ି ହଉଥିଲି, ମାନେ ମୁଇଁ ସବୁ ବର୍ଷ ରାଧା ଲୁକ୍ ହେସି। ଆଉ ଇ ଟିକା ଇଟା ମା ମକେ ଦେଇଛନ୍, ଆଉ ଏଖେନ୍ ନାନୀ ଆଉ ମା ମିଶିକିନା ମତେ ରେଡ଼ି କରବେ। ସୋ ଫୁଲ୍ ଲୁକ୍ଟା ମୁଇଁ ଆପଣମାନକେ ଫଟୋ ଦେଇଦେବି, କାଏଁଯେ କି ବହୁତ ହଡ଼ବଡ଼ି ହେସି ରାଧା ଲୁକ୍ର ଫଟୋ ଫୁଟା ଉଠାବାର୍ ଥିସି, ସେଥିଲାଗି ମୁଇଁ ଆପଣମାନକେ ଫଟୋ ଦେଇଦେବି। ତ ଆଜିର୍ ପୁରା ଫୁଲ୍ ଜନ୍ମାଷ୍ଟମୀ ଆପଣମାନକେ ମୁଇଁ ସେୟାର କରବି, ତ ଆପଣମାନେ ଆଗକେ ଦେଖବେ। ତ ଗାଇସ୍, ମୁଇଁ ଇଟା ଫ୍ରେଶ୍ ହେଇଗଲି ଆଉ ଏଖେନ୍ ବାଲ୍ ବି ଧୁଇଛେଁ। ତ ଏଖେନ୍ ମୁଇଁ କିଛି ଖାଇବି, ତ ଚାଲୁନ୍ କାଣା ଖାଉଛେଁ ମୁଇଁ ଆପଣମାନଙ୍କୁ ଦେଖଉଛେଁ। ହ୍ୟାଲୋ ଗାଇସ୍, ତ ଆମେ ଇଟା ଜନ୍ମାଷ୍ଟମୀ ଦିନ ଉପାସ ରଖିଥିଲୁ ଆଉ ଆମେ ସବୁ ବର୍ଷ ଫ୍ରୁଟ୍ସ ଖାଏସୁଁ। ଇଟା ଆପଲ୍ ମୁଇଁ କାଟୁଥିଲି ଆଉ ବାନାନା ନାନୀ ଆଉ ମୋର୍ ଲାଗି। ଆଉ ଇଟା ମା କପ୍ ଦୁଇଟା ପାଖେ ରଖିଥିଲେ ଗୁରସ୍ ଦେବାର୍ ଲାଗି, ତ ଇଟା ମା ଗୁରସ୍ ଦଉଛନ୍। ଆଉ ଆମେ କେଭେ ତ ନିର୍ଜଲା ଉପାସ ନି ରଖୁ, ସବୁ ବର୍ଷ ଗୁରସ୍ ଆଉ ଫ୍ରୁଟ୍ସ ଖାଏସୁଁ। ତ ଇଟା ଯେ ଛାଲନି ଦେଖୁଛନ୍, ଇଟା ମୁଇଁ ମୋର୍ ଲାଗି, କାଏଁଯେ କି ମୁଇଁ ସର୍ ଯେ ଗୁରସ୍ର ସର୍ ଥିସି, ମୁଇଁ ସେଟା କେଭେ ନି ଖାଏ, ମତେ ଭଲ୍ ନି ଲାଗେ। କିନ୍ତୁ ଯଦି ମତେ ଟେଷ୍ଟି ଭଲ୍ ନି ଲାଗେ, ସେଥିଲାଗି ନାନୀ ଯେ ସର୍ ଦିଆ ହଉଛେ ସେଟା ନାନୀର, ଆଉ ମୁଇଁ, ନାନୀ ବର୍ନଭିଟା ମିଶାଲା ଆଉ ମୁଇଁ ହଲ୍ଦି ଦେଇକିନା ପିଇସି। ତ ଆମେ ଇଟା ନାନୀ ଆଉ ମୁଇଁ ଲଞ୍ଚ ଟାଇମ୍ରେ ଇଟା ଫ୍ରୁଟ୍ସ ଆଉ ଗୁରସ୍ ଭରେ ପକାଲୁ, ଆଉ ମା ବାପା ସିଆଡ଼େ ଲଞ୍ଚ କରୁଥିଲେ। ତାପରେ ମା ଆସିକିନା ଦେଲେ କାଜୁ, କାଏଁଯେ କି କାଜୁ ବି ପ୍ରୋଟିନ୍ ଏ। ଆଉ ମୁଇଁ ଇଟା ହଲ୍ଦି ଗୁରସ୍ ପିଉଛେଁ, ମତେ ହଲ୍ଦି ଗୁରସ୍ ବହୁତ ହି ଟେଷ୍ଟି ଲାଗ୍ସି। ଆପଣମାନକେ କେନ୍ତା ଲାଗ୍ସି ବତାବେ, ମତେ ବହୁତ ଭଲ୍ ଲାଗ୍ସି। ଆଉ ଇନେ ମୁଇଁ କିଛି ନି ମିଶେ, ମାନେ ଚିନି ଚୁନା କିଛି ନି ମିଶେ, ଖାଲି ହଲ୍ଦି ଆଉ ଗୁରସ୍। ତ ଇଟା ମୁଇଁ ବାଲ୍ ଧୁଇଥିଲି, ତ ଇଟା ଆଲ୍ପସ୍ ଗୁଡନେସ୍ର ମୁଇଁ ଯେ ପର୍ପଲ୍ର ଯେ ରୋଜ୍ ୱାଟର୍ ଯେ ଏଥର ବହୁତ ଭାଇରାଲ୍ ହଉଛେ, ସମସ୍ତେ ଲଗଉଛନ୍। ୟୁଟ୍ୟୁବ୍ ନେ ତ ମୁଇଁ ବହୁତ ସାରା ଭିଡ଼ିଓ ଦେଖୁଛେ, ସଭେ ଲଗଉଛନ୍, ବେନିଫିଟ୍ସ ବି ବହୁତ ଭଲ୍ ଆଉଛେ। ତ ମା ଅର୍ଡ଼ର୍ କରିକେ କହିଥିଲେ, ତ ଆମେ ଅର୍ଡ଼ର୍ କରିଥିଲୁ। ତ ମୁଇଁ ଇଟା ୟୁଜ୍ କରୁଥିଲି। ଦେଖୁ, ଇଟା ଫାଷ୍ଟ 2 ଦିନ କେତେ ମୁଇଁ ୟୁଜ୍ କରୁଥିଲି, ୟୁଜ୍ କରିଛେଁ, ଦେଖୁ ବେନିଫିଟ୍ସ କାଣା ଆଉଛେ। ଆଉ ବହୁତ ଭଲ୍ ରିଜଲ୍ଟ ତ ଆସୁଛେ, ସଭେ କହୁଛନ୍, ମାନେ ଥିକ୍ ହେୟାର୍ ହେସି ଆଉ ବାଲ୍ ବହୁତ ବଢ଼ିଆ ଗ୍ରୋ କରସି। ତ ଦେଖୁ, ମୁଇଁ ରିଜଲ୍ଟ କାଣା ହେଲେ ଆପଣମାନଙ୍କୁ ବତାବି, ବାକି ଠିକ୍ ହି ଆଉଛେ। ମୁଇଁ ଇଟା ଆପ୍ଲାଏ କରୁଥିଲି, କାଏଁଯେ କି ଟିକେ ବାଲ୍ ଧୁଇଲେ ଟିକେ ସିଲ୍କି ହେଇଯିସି ବାଲ୍ଟା। ତାପରେ ସନ୍ଧ୍ୟା ଟାଇମ୍ ଥି 6 ବଜେ ଆଡ଼େ ମୁଇଁ ପୂଜା ବାସନ ମାଜୁଥିଲି। ମା ସବୁ ପୂଜା ବାସନ ଭରେ ଦେଇଥିଲେ, ମୁଇଁ ପିତାମ୍ବରୀରେ ସେଟା ମାଜୁଥିଲି। ତ ଗାଇସ୍, ମୁଇଁ ରେଡ଼ି ହେଇଗଲିନ, ଏଖେନ୍ ଆମେ ପୂଜା ଷ୍ଟାର୍ଟ କରମୁ। ଆର ବର୍ଷ ଯେନ୍ତା ମ୍ୟାଚିଂ ପିନ୍ଧିଲୁ ନାନୀ ଆଉ ମୁଇଁ, ବର୍ଷେ ହିଁ ପିନ୍ଧଛୁ। ତ ଚାଲ ପୂଜା ଷ୍ଟାର୍ଟ କର୍ମା। ଆମେ ଅଧା ପୂଜା କରିଥିଲୁ, ମା ଭୋଗ ବନଉଥିଲେ, ୱେଟ୍ କରିଥିଲୁ। ତ ଏଖେନ୍ ମୁଇଁ ଫେର୍ ପୂଜା ରୁମ୍କେ ପଲେଇ ଆଇଲି ନା, ତ ଚାଲୁନ୍। ତ ଗାଇସ୍, ଆମେ ପୂଜା କରି ସାରି ଦେଇଥିଲୁ ନ, କିଚେନ୍ରେ ଆସିଥିଲି, ମା ବନେଇଥିଲେ ଇଟା ସିମେଇ। ଭୋଗ ତ ଅଲରେଡ଼ି ଲଗାଲୁ ନ, ଇଟା ସେ ଆପଣମାନକେ ଭିଡ଼ିଓ ଥି ଦେଖେଇ ଦଉଛେ, ସିମେଇ ବନେଇଥିଲେ। ଆଉ ସିଆଡ଼େ ପୁଡ଼ି ଛାନବାର ବାକି ଥିଲା, କାଏଁଯେ କି ଗରମ ଗରମ ପୁଡ଼ି ଖାଇଲେ ବେଶୀ ଭଲ୍ ଲାଗ୍ସି। ତାପରେ ଆମେ ପୂଜା କରି ସାରଲୁ, ଏଇଟା ଭୋଗ ଆନିଥିଲି ମୁଁ, କାଏଁଯେ କି ସଭେ ଖାଇବାର୍ ଲାଗି। ଆଉ ଏଇଟା ଭୋଗ ଚଢ଼େଇଥିଲୁ, ପୁଡ଼ି ଆଉ ସିମେଇ। ତାପରେ ମୁଁ ଏଇଟା ଖାଉଛେ। ତ ଗାଇସ୍, ଆମେ ପୂଜା କରି ସାରଲୁ ଆଉ ମୁଇଁ ବ୍ଲଗ୍ ବି ଏଣ୍ଡ କରୁଛେ। ଆମର ଉପାସ ବି କମ୍ପ୍ଲିଟ୍ ହେଲା, ମୁଁ ଖାଇ ସାରଲି ନ। ତ ଗାଇସ୍, ମୋର୍ ବ୍ଲଗ୍ ଆପଣମାନକେ କେନ୍ତା ଲାଗଲା, ଲାଇକ୍ ଆଉ କମେଣ୍ଟ କରିବେ, ଆମ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ଟାଟା।